ଜୁହାର, ଯେନ୍ତା କି ଆପଣମାନେ ଜାନିଛନ୍, ମୁଇଁ ଆଜି ଫେର୍ ଘାଏ ବାହାରି ଗଲି କିଛି ନୂଆ ଜିନିଷର ସନ୍ଧାନରେ। ଆଏଜ୍ ମୁଇଁ ଆପଣଙ୍କୁ ଏନ୍ତା ଜାଗା ଗୁଟେ ବିଷୟରେ ବତାବାର୍ ଲାଗି ଯାଉଛେଁ, ଯେନ୍ ଜାଗାରେ କି ଆମର ଗୁଟେ ଏନ୍ତା ଅଦୃଶ୍ୟ ଆଉ ଦୈବ ଶକ୍ତିଟେ ଅଛନ୍, ଯେ ହେନେ ତମେ ଯଦି ଠିଆ ହେବ ବେଲେ ସେ ତାଙ୍କର୍ ଆଡ଼କେ ତମକୁ ଟାଣି ନେସନ୍। ହଁ ସାଙ୍ଗମାନେ, ମୁଇଁ ଆଜି ଆପଣଙ୍କୁ ବତାବାର୍ ଲାଗି ଯାଉଛେଁ ଆମର କାଦୋବାହାଲରେ ଥିବା ମା ମେଟାକାନୀ ମନ୍ଦିର ଆଉ ତାଙ୍କର କିଛି ରହସ୍ୟ ବିଷୟରେ। ଆଉ ସ୍ଥାନୀୟ ଲୋକମାନଙ୍କର କହେବାର୍ ହିସାବରେ ପରେ ତମେ ଯଦି ମାକେ ମନ୍ ଆଉ ଶ୍ରଦ୍ଧାରେ ପୁରା ଭକ୍ତିର ସହିତ ଯଦି କେନ୍ସି ଜିନିଷ୍ ମାଙ୍ଗଲ, ତ ମା ନିଶ୍ଚୟ ଭାବରେ ସେଟା ପୁରା କରସନ୍। ଆଉ ମୋର୍ ଆଡ଼ୁ ଗୁହାରି ଏ, ମା ଯେତ୍କି ଲୋକ୍ ତୋର୍ ଭିଡିଓ ଦେଖୁଛନ୍, ସମସ୍ତଙ୍କୁ ତୁଇ ଭଲେ ରଖିତା ଆଉ ସବୁ ଜଗତର କଲ୍ୟାଣ କର। ଆଉ ଗୁଟେ କଥା ସାଙ୍ଗମାନେ, ଇନର୍ ମା ପରେ ପ୍ରତ୍ୟକ୍ଷ କେବେ କେବେ ଦେଖା ବି ଦେସନ୍। ଆଉ ମାକେ ଆମର୍ ଇ ସର୍ଗି ଗଛ୍ ତଲେ ଇନେ ସ୍ଥାପନ କରାଯାଇଛେ। ଆଉ ଯିଏ ନିଜର୍ ଭକ୍ତି ସହ ଏନ୍ତା ମାନେ ଗୁଟେ ଦୁଆଁ ଉଲେଇକରି ଯିସି ଆଉ ନିଜର୍ ମନସ୍କାମନା କରିକରି ଯିସି, ବର୍ଷେ ଭିତରେ ନିଶ୍ଚୟ ପୁରା ହେସି। ତାର୍ ସାଙ୍ଗେ ସାଙ୍ଗେ ମାଙ୍କର ଆଶେପାଶେ ଆହୁରି ଦେବାଦେବୀକୁ ବି ପୂଜା କରାଯାଉଛେ। ତ ଯେତେବେଲେ ବି ଆପଣମାନେ ଏନ୍ତା ଜାଗାକେ ଆସୁଛନ୍, ତ ଇଟା ଧ୍ୟାନ ରଖବେ କି କେନ୍ସି ଜାଗାରେ ଗୋଡ଼ ପାଦ ନାଇଁ ରଖବେ, କାଁଜେ କି କେତେବେଲେ କିଛି ବି ହେଇପାରେ। ଆଉ ଯଦି କିଛି ବି ଭୁଲ ହେଲା, ତ କାନ୍ ଧରିକରି ମାକେ ମାଫି ମାଗି ପକାଲେ କାଣା ଅଛି। ଆଉ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲେଖିଦେବେ ଜୟ ମା ମେଟାକାନୀ, ଆଉ କେନ୍ ଜାଗାର ଭିଡିଓ ବନବାର କଥା ଯେ କମେଣ୍ଟରେ ଜରୁର ବତାବେ।